ବଲାଙ୍ଗୀର ଜିଲ୍ଲାରେ ଚାଷ କାମ ଧୀମା, ଦାଦନ ଖଟିବାକୁ ଚାଷୀ ସଜବାଜ। ବଲାଙ୍ଗୀର ଜିଲ୍ଲାରେ ଏ ବର୍ଷ ବର୍ଷା ବିଳମ୍ବରେ ହୋଇଛି। ଜୁନ୍ ମାସରେ ଏଠାରେ ଆଦୌ ବର୍ଷା ହୋଇନଥିବା ବେଳେ ଜୁଲାଇ ମାସରେ ସ୍ୱଳ୍ପ ବର୍ଷା ହୋଇଥିବା ରେକର୍ଡ କରାଯାଇଛି। ସ୍ୱଳ୍ପ ବର୍ଷା ଯୋଗୁଁ ଚାଷ କାମରେ ଧୀମା ପରିସ୍ଥିତି ସୃଷ୍ଟି ହେବା ସଙ୍ଗେ ସଙ୍ଗେ ଚାଷୀର ଚିନ୍ତା ମଧ୍ୟ ବଢ଼ାଇ ଦେଇଛି। ଚାଷୀ ଚାଷ କାମ ଛାଡ଼ି ଦାଦନ ଖଟିବାକୁ ବାହାର ରାଜ୍ୟକୁ ଯିବା ପାଇଁ ସଜବାଜ ହେଉଛି ବୋଲି କୁହାଯାଇଛି। ଚାଷ୍ ବାସ୍ କାଣା ଆଜ୍ଞା, ପହଲା ପକେଇ ଦେଇଛୁଁ। ଯେନ୍ ମାନେ ଆମର୍ ଗାଁ ଥି ପ୍ରାୟ 80% ଲୋକ୍ ଚାଷ୍, ତାମାନେ ରୁଆ କରୁଛନ୍, ବେଶୀ ପ୍ରଡକ୍ସନ ହେବା ବୋଲିକରି। ହାଇବ୍ରିଡ୍ ଧାନ୍ ଆନିକରି ବି ପହଲା ପକଉଛୁଁ। ପହଲା ପକେଇ ଦେଇଛୁଁ, ଗଲା ଯେନ୍ 1 ତାରିଖ ଯେନ୍ ପାଏନ୍ ବର୍ଷିଲା, ସେଥିରେ ପହଲା ପକେଇଦେଲୁ। ପାଏନ୍ କିଛି ନି ବର୍ଷିବାର୍, ସବୁ ଇଆ ଶୁଖା ହେଇକି ସବୁ ପହଲା ମରିଗଲାନ। ଇହାଦେ ଆଗକେ କାଣା ଭାବିଛନ୍? ଆଗକେ କାଣା କରମୁ ଆଜ୍ଞା, ସବୁ ଯାହା ପଇସା ସେ ଲୋନ୍ ପାତି କରିକରି ଆନିଥିଲୁ, ସବୁ ସରିଗଲା। ସରକାରୀ କ୍ଷେତ୍ରରୁ କିଏ ନାଇଁ ଆବାର୍? ସରକାରୀ କ୍ଷେତ୍ରରୁ ସେ ଇଓ କେନ୍ତାଟା ନି ଜାନବାର୍, ସେ ଏଗ୍ରିକଲଚର ଡିପାର୍ଟମେଣ୍ଟର ଲୋକକୁ ଆମେ ନି ଚିହ୍ନବାର୍ କି ଏତ୍କି ମରଡି ହେଲାନ, ସେ ତହସିଲ ଅଫିସରୁ ବି କୌଣସି ଲୋକ ବି ପଦାଧିକାରୀ କେହି ନି ଆସବାର୍। ଇନ୍ସୁରାନ୍ସ ପତର କରିଛନ୍ କାଁ? ଇନ୍ସୁରାନ୍ସ ପତର ଗଲା ବର୍ଷ କରିଥିଲୁ ଆଜ୍ଞା, ସବୁ ଆଡ଼େ ପାଇଲେ, ଆମର୍ ଗାଁ ଖଣ୍ଡେ ନି ପାଇ ଆମେ। ଇ ବର୍ଷ ବି କିଛି ନି ହେବାର୍ ତାଲି। ବ୍ୟାଙ୍କକେ ଗଲେ ଆମର୍ ଠାନେ କୌଣସି କାଗଜ ପତର ନି ଆସବାର୍ ବୋଲି ସେମାନେ କହୁଛନ୍। ଚଳିତ ବର୍ଷ ଭଲ ବର୍ଷା ହେବ ବୋଲି ପାଣିପାଗ ବିଭାଗ ଆକଳନ କରିଥିଲା। ପାଣିପାଗ ଆକଳନକୁ ନେଇ ବଲାଙ୍ଗୀର ଚାଷୀକୁଳ ଖୁସି ହୋଇଥିଲା। ଏଠାରେ ଅକ୍ଷୟ ତୃତୀୟାରୁ ସାଧାରଣତଃ ଚାଷ କାମ ଆରମ୍ଭ ହୋଇଥାଏ, କିନ୍ତୁ ଏଥର ଗୋଟିଏ ମାସ ପଛରେ ପଡ଼ିଯାଇଛି। ଯଦି ଏଭଳି ସ୍ୱଳ୍ପ ବର୍ଷା ଲାଗି ରହେ, ତେବେ ଚାଷ କାମ ହୋଇପାରିବ ନାହିଁ ବୋଲି ଚାଷୀମାନେ ଆଶଙ୍କା କରି ମୁଣ୍ଡରେ ହାତ ଦେଇ ବସିଛନ୍ତି। ଏ ଦେଖୁଛନ୍ ତ ଆଜ୍ଞା, ସବୁ ତ ମରୁଡ଼ି ହେଇଗଲାନ, ପହଲା ସବୁ ମରିଗଲାନ, ତଳି ଯାହା ପକେଇଥିଲୁ ସରିଗଲାନ, ବାକି ବିହନ ପତର ଅଛେ, ପହଲା ପକାବାର ଅଛି, ପାନି ନାଇଁ। ଯାହା ବୋରିଂ ଗୁଟେ ଯୁଡ଼େ ଚଲୁଛେ, ବାକି ବୋରିଂ ଚଲବାର୍ ନି, ପାନି ତ କେନ୍ ଜାଗା ସେ ସୁବିଧା ଆନମୁ କେନ ଆଜ୍ଞା? ଇନ୍ସୁରାନ୍ସ ପତର କରିଛନ୍? ଇନ୍ସୁରାନ୍ସ ନାଇଁ କରବା ତ କରମୁ, ଆଉ ଗଲା ବର୍ଷ ଇନ୍ସୁରାନ୍ସ କରିଛୁ, 2 ବର୍ଷ ହେଲା ପାଇବା ନି ପଇସା। ହଁ, ହଁ, ହଁ। ବେଲେ ଇଆ ଆଗକେ କାଣା କରବେ ଇହାଦେ? ଆର୍ କାଁ କରମୁ ଆଜ୍ଞା, ହତାଶ ହେଇକି ବସମୁ ଆର୍ ବିଷ ଖାଇକି ଆତ୍ମହତ୍ୟା କରମୁ, ଆର୍ କାଁ କରମୁ? ଗତ ବର୍ଷର କୃଷି ବୀମା ଚାଷୀ ପାଇନଥିବା ବେଳେ ଚଳିତ ବର୍ଷ ଚାଷୀ କୃଷି ବୀମା କରିନଥିବା କୁହାଯାଇଛି। ଏପରି ସ୍ଥଳେ ଜିଲ୍ଲାର କୌଣସି କୃଷି ଅଧିକାରୀ ଚାଷୀମାନଙ୍କୁ ଭେଟୁନଥିବା ମଧ୍ୟ କୁହାଯାଇଛି। ବର୍ଷାର ଲୁଚକାଳି ଦେଖି ବଲାଙ୍ଗୀର ଚାଷୀକୁଳ ଏବେ ଦାଦନ ଖଟିବାକୁ ବାହାର ରାଜ୍ୟକୁ ଯିବା ପାଇଁ ମନ ସ୍ଥିର କଲେଣି ବୋଲି କୁହାଯାଇଛି। ଆଜ୍ଞା, ପୁରା ପର୍ଛା ମରିଗଲାନ। କୁଲା ଲୋନ୍ ଅଛେ ମୋର୍ ଉପରେ। କୁଲା ଲୋନ୍ ମୋର୍ ଉପରେ ନାଇଁ, ବାପାର ଉପରେ ଅଛେ, ପ୍ରାୟ 50-60 ହଜାର ଟଙ୍କା ଅଛେ। ତ କୁଲା ଲୋନ୍ ଆମେ କେନେ ଚାଷ ବାସ ନାଇଁ ହେଲେ କେନା କରିପାରମୁ ଆଜ୍ଞା? ପହଲା ତ ସବୁ ଏନ୍ତା ମରିଗଲାନ, ସବୁ ଧାନ ଚାଷ ବି ସବୁ ଭିଡ଼ି ଗଲାନ। କାଲିଆ ଯୋଜନା କରି ନେଲା ସରକାର, କାଲିଆ ଯୋଜନା ଆମର୍ ବାପା ପାଇଲେ ନି କି ଆମେ ବି କିଏ ପାଇଲୁ ନି ଆଜ୍ଞା। କାଲିଆ ଯୋଜନା ନାଁ ବି ନାଇନ ଆମର। ଆର୍ ସରକାର ହେଇକି ଲାଭ କାଣା ଆଜ୍ଞା? ସେ ଇଓ ବି ତାର ଏଗ୍ରିକଲଚର ଅଫିସର କେବେ ଦେଖି ଆସବାର୍ ନି, କିମ୍ବା ତାର ଜଳସେଚନ ତ କିନା ସୁବିଧା ନାଇନ। କମ୍ ସେ କମ୍ ବୋରିଂ ଗୁଟେ ଗଭର୍ଣ୍ଣମେଣ୍ଟ ଥ୍ରୁ କିନା ଗୁଟେ ହେଲେ ଗୁଟେ ଆମେ ଚିରୋପକୃତ ହେମୁ ବୋଲି ଆମେ ଭାବୁଛୁ। ବର୍ଷାର ଆଶାରେ ରହିଥିଲେ ଚାଷୀ, ହେଲେ ଲୁଚକାଳି ଖେଳୁଛି ବର୍ଷା। ବର୍ଷାର ସମସ୍ୟା ମଧ୍ୟରେ ଆଉ ଏକ ସମସ୍ୟା, ଦାଦନ ସମସ୍ୟା। ଚାଷୀ ଦାଦନ ଖଟି ଯିବେନି ତ? ବଲାଙ୍ଗୀରରୁ ସୁଶାନ୍ତ କୁମାର ଠାକୁର, ଟିଭି ପିସିଆର୍।